ଆମର୍ G24 ସମ୍ବଲପୁରୀ ନ୍ୟୁଜ୍‌କେ ସ୍ୱାଗତ। ଆଉ ଗୁଟେ ରାତି ଆଜି ଗୁଟେ ଭିଡିଓଟେ ବନଉଛୁଁ, ଦୁଃଖର କଥା ହେ। ମଝି ରାସ୍ତାରେ ଗାଈ ଏନ୍ତା ହିସାବରେ ଶୁଇଛନ୍ ଯେ ବହୁତ ଦୁଃଖର କଥା ଲାଗୁଛେ। ଲେକିନ୍ ଆମେ ବଜରଙ୍ଗ ଦଲ, ହିନ୍ଦୁ ପରିଷଦ ବାଲେ ବହୁତ ଜିଦ୍ ଧରି ବସନ୍, କେନ୍ତା କର୍ମା। ସମ୍ବଲପୁରରୁ ଝାରସୁଗୁଡ଼ା ଭିତରେ ଯେତେ ଗାଈ ଡେଲି ମରୁଛନ୍, ବହୁତ ଅସୁବିଧାର କଥା ହେ। ଲେକିନ୍ ଇତାର ସୁବିଧା କେବେ ହେବା କିଏ ଜାନେ। ଜର୍ସି ଗାଏ ଯଦି ଫ୍ରିରେ ନେବେ, ଲୋକ୍ ଉଣେଇ ନେବେ ତାକେ। ଫ୍ରିରେ ଯଦି ଦାନ କରବେ ହେଲେ ଲୋକ୍ ଉଣେଇ ନେବେ ଜର୍ସି ଗାଏ। ଆପଣ ଦେଖୁଛନ୍ କେନ୍ ହିସାବେ ଅଛନ୍ ଯେ ପୁରା ଡେଲି ଡେଲି ଆକ୍ସିଡେଣ୍ଟ ହଉଛେ। ସମ୍ବଲପୁର ଝାରସୁଗୁଡ଼ା ଡେଲି ଆକ୍ସିଡେଣ୍ଟ ହଉଛେ। ତାର କିଛି ବ୍ୟବସ୍ଥା କରାଯାଉ, ନାହେଲେ କିଛି ସୁବିଧା କରାଯାଉ, କିଏ ନେବେ ବେଲେ ବିକ୍ରି କରାଯାଉ। ମାନେ ଗାଁ ଗହଲି ଲୋକ୍ ଯେନ୍‌ମାନେ ଗୁରସ୍ ଚାଷ କରୁଛନ୍, ଗୁରସ୍ ଯେନ୍‌ମାନେ ଡେଲି ବିଜନେସ୍ କରୁଛନ୍, ସେଟା ନେବାର୍ ଲାଗି ବହୁତ ଆଗ୍ରହୀ ଅଛନ୍ ଗାଏ ନେବାର୍ ଲାଗି ଯେନ୍‌ମାନେ ଏଟା। ଲେକିନ୍ ଗୁଟେ ଲୋକ୍ ଗାଏ ରଖୁଛନ୍, ଛୁଆ ହେଲା ବାଦ୍ କହୁଛନ୍ ଆମର୍ ଗାଏ ବୋଲି ନେଇଯାଉଛନ୍। ଲେକିନ୍ କେନ୍ ହିସାବରେ ଗାଏ ଅଛନ୍ ଦେଖୁନ୍, ପୁରା ବହୁତ ଦୁଃଖର କଥା। ଯେତେ ଗାଏ ଅଛନ୍, ଟିକେ ଜୁମ୍ କରି ଦେଖେଇ ତ କେତେ ଗାଏ ଅଛନ୍ ଯେ। ଇଟା ରେଙ୍ଗାଲି ଆମର୍ କଲେଜ ଛକ୍, ଯେନ୍‌ଟା କି ପୁରା CCTVର ସାମ୍ନାରେ ଅଛେ। ଜଣେ ଖେଦବେ, ପୁଲିସ୍ ଖେଦୁ ୟା କିଏ ବି ଗୁଟେ ପବ୍ଲିକରେ ଖେଦବା ଗାଏକେ, କେତେ ଦିନ ଖେଦବା? ଦିନେ କି ଅଧା ଘଣ୍ଟା କି ଘଣ୍ଟେ ଖେଦବା, ଫେର୍ ଆସିକିରି ଶୁଉଛନ୍। ବୋଲେ ଇଟା ବାର ବାର ଶୁଉଛନ୍, ଇତାକର୍ କିଛି ସୁବିଧା କିଛି ହିଁ ନାଇଁ ହେବାର୍। ଯେନ୍‌ଟା ବି ସୁବିଧା ହଉଛେ, କିଏ ଖେଦିକିରି ପଲେଇଯାଉଛେ, ଫେର୍ ରାତି ଆସି ଫେର୍ ଶୁଇ ଯାଉଛନ୍। ଆଜି ଇନେ ଚେପେଲା, କାଲ୍ ଲପଙ୍ଗାରେ ଚେପେଲା, କାଲ୍ ଝାରସୁଗୁଡ଼ା ଚେପେଲେ, କାଲ୍ ସମ୍ବଲପୁରେ ଗାଏ ଚେପେଲା। ଡେଲି ଡେଲି ଗାଏ ଚେପେଇ ହେବାଟା ଡେଲି ଦେଖବାର୍ ଲାଗି ମିଲୁଛେ। ଯେନ୍ ହିସାବରେ ଶୁଇଛନ୍ ଦେଖୁନ୍। ଆର୍ ଇତାର୍ ସୁବିଧା କାଣା ହେବା ଯେ ଟିକେ ମତେ ବତଉନ୍, କମେଣ୍ଟ କରୁନ୍। ଯେନ୍‌ମାନେ ଚ୍ୟାନେଲ୍‌କୁ ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରୁନ୍। ଜୟ ହିନ୍ଦ, ଜୟ ଭାରତ, ଜୟ ଓଡ଼ିଶା।